ସମସ୍ତ ଚାଷୀ ଭାଇମାନଙ୍କୁ ପୁଣି ଥରେ ଆମ ଗାଁ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ସ୍ୱାଗତ। ଆସୁନ୍, ଆଜି ଗୁଟେ ଜାନମା ଏନ୍ତା ଗୁଟେ ଇନସେକ୍ଟିସାଇଡ୍ ବିଷୟରେ। କେବଳ ଆପଣ ଏଇ ଗୁଟେ ସ୍ପ୍ରେ ବ୍ୟବହାର କରିକରି ଆପଣ ସମସ୍ତ ଏଇ ଚାଷ କ୍ଷତି କରୁଥିବା ଧଲା ମାଛି ହଉ, ଗୁଣିଆ ହଉ, କଲା ମାଛି ହଉ, ଏଇ ସବୁକୁ ଦମନ କରବାର କ୍ଷମତା ରହିଅଛି ତାର। ଆପଣ ଗୁଟେ ବ୍ୟବହାର କରିକରି ଇଟା ଏଇ ସବୁକେ ଦମନ କରିପାରବେ। ଆସୁନ୍, ଏଇ ବିଷୟରେ ଆଜି ଆମେ ଆଲୋଚନା କର୍ମା, କେତେ ପରିମାଣରେ ଆମେ ବ୍ୟବହାର କର୍ମା, କେତେ କାଣା ବ୍ୟବହାର କର୍ମା, କେନ୍ ଚାଷରେ ବ୍ୟବହାର କର୍ମା, ଆଜି ଡିଟେଲ୍ସ ହିସାବେ ଜାନମା। ଚାଲୁନ୍। ସମସ୍ତ ଚାଷୀ ଭାଇମାନଙ୍କୁ ପହେଲା ଜୁହାର। ଆଉ ଆଜି ଆମେ ଯେନ୍ଟା ଆମର୍ ଟପିକ୍ ଅଛେ ନେଇକି ଆସିଛୁ ଆପଣଙ୍କର ମାନଙ୍କର ଲାଗି, ଯେନ୍ଟା ବହୁତ ବଡ଼ ସମସ୍ୟାଟେ ରହୁଛେ ଇ ଖରା ମାସର୍ ଲାଗି, ଯେନ୍ଟା ଖରା ମାସେ ଆପଣଙ୍କର ପନିପରିବା ଚାଷ କରିଦେଇଛନ୍, ଆଉ ଚାଷ ଭଲ୍ ହେଇଛେ, ଆଉ ଆପଣଙ୍କର ମନ୍ ଭିତରେ ବି ବହୁତ ଖୁସି ନେଇକିରି ଚାଷଟେ କରିଛନ୍। ଆଉ ସେ ଖୁସି ଭିତରେ ଏନ୍ତା ବି ସମୟ ଆଏସି ଯେନ୍ଥିର୍ ଲାଗି ଆପଣମାନେ ହତାଶ ହେଇକି ଚାଷକେ ଛାଡ଼ି ଦେବାର ଉପରେ ରହେସନ୍। ଆଉ ସେ ଭଳିଆ ସମସ୍ୟା ପ୍ରାୟ ଟାଇମ୍ ବହୁତ ମାତ୍ରାରେ ଦେଖାଯାଏସି ଇ ଖରା ମାସେ। କାଏଁଥିର୍ ଲାଗି ବେଶୀ କରି ବେଲେ ଆମର୍ ଇ ଖରା ଟାଇମ୍ରେ ଯେନ୍ ପନିପରିବା ଚାଷ କରୁଛନ୍, ଆପଣ ଟମାଟୋ କରୁନ୍ କି ବାଇଗଣ କରୁନ୍ କି ଆପଣ ଭେଣ୍ଡି କରୁନ୍ କି ଆର୍ ବି ଯେ ସବୁ ପ୍ରତ୍ୟେକ ପନିପରିବା ଚାଷ ଯେନ୍ ଆପଣମାନେ କରୁଛନ୍, ସେନ ଗୋଟେ ବଡ଼ ମୁଖ୍ୟ ସମସ୍ୟା ଥିସି ଧଲା ଗୁଣିଆ, କଲା ଗୁଣିଆ, ଶାଗୁଆ ଗୁଣିଆ, ମାଛି, ଇ ଭଳିଆ ବହୁତ ଥିସି, ଯେନ୍ଟା କି ଆପଣ ପତ୍ର ପଚା କରିଦେବେ ଗଛ ମାନେ, ମାଛି ମାନେ ଫଲ ଖରାପ କରିଦେବେ, ଯାର୍ ଫଳରେ କି ଆପଣଙ୍କର ଅମଲଟା କମିଯିବା ଏବଂ ଆପଣଙ୍କର ଗଛଟା ଭଲ୍ ନାଇଁ ଦିଶେ, କଲର୍ ନାଇଁ ରହେ, ପତ୍ର ମୋଚା ହେଇଯିବା, ଆପଣ ଥ୍ରିପ୍ସ ବି ଯେନ୍ଟା ଲାଗିଯାଏସି। ଆଉ ଇ ଭଳିଆ ବହୁତ ପ୍ରକାର ସମସ୍ୟା ରହେସି, ଯେନ୍ଟା କି ଇ ମାଛି ଗୁଣିଆ ଲାଗି। ଆଉ ତାକେ ହଟାବାର୍ ଲାଗି ବହୁତ ପ୍ରକାର ମେଡିସିନ୍ ମାରସନ୍ ଚାଷୀ ଭାଇମାନେ, ଯେନ୍ଟା କି 100% ରିଜଲ୍ଟ ପାଇ ନି ପାରନ୍। କାଏଁଥିର୍ ଲାଗି ବହୁତ ଟାଇମ୍ରେ କାମ୍ ବି ନାଇଁ ଦିଏ କେତେଟା ଟାଇମ୍ରେ। ଆଉ ସେଥିର୍ ଲାଗି ଆପଣଙ୍କୁ ଟିକେ ଭଲ୍ ଇନସେକ୍ଟିସାଇଡ୍ ଦେଲେ ଭଲ୍ ହେବା ବୋଲିକି ସବୁବେଲେ ଚାଷୀ ଭାଇମାନେ ତାଙ୍କର୍ ମନ୍ ଭିତରେ ଭାବୁଥିସନ୍। ଆଉ ସେ ଭଳିଆ ଇନସେକ୍ଟିସାଇଡ୍ଟେ ଆମେ ଆପଣଙ୍କର୍ ଲାଗି ଆନଛୁ, ଯେନ୍ଟା କି ଆମେ ଦେଖାମୁ। ଦେଖୁନ୍, ଆମର୍ ପାଖେ ଅଛେ ଟ୍ରପିକାଲ୍ ଏଗ୍ରୋର, ଯେନ୍ଟା କି ରହୁଛେ ଟେକ୍ ଫ୍ଲି ନାଁରେ ଗୁଟେ ଭଲ୍ ଇନସେକ୍ଟିସାଇଡ୍, ଯେନ୍ଥିର୍ ଲାଗି ଆପଣଙ୍କର ମାନେ ଫଟୋ ଦେଖିପାରୁଥିବେ। ଦେଖୁନ୍, ଇ ସବୁ ସମସ୍ୟାକେ ନେଇକରି ତାର୍ ଗୁଟେ ସଲ୍ୟୁସନ୍ ଯେନ୍ଟା କି ଆମର୍ ପାଖେ ଅଛେ ଭଲ୍ ଇନସେକ୍ଟିସାଇଡ୍, ଯେନ୍ଟା ଦେଖୁନ୍, ଆମର୍ ପାଖେ ଟ୍ରପିକାଲ୍ ଏଗ୍ରୋର ଟେକ୍ ଫ୍ଲି ନାଁରେ ଗୁଟେ ଅଛେ, ଯେନ୍ଟା କି ଇନସେକ୍ଟିସାଇଡ୍ ଅଛେ, ଯେନ୍ଟା କି ଆମେ ଯେନ୍ ଆପଣଙ୍କୁ ବୁଝାନୁ, ଇ ଭଳିଆ ଯେନ୍ ଗୁଣିଆ ହଉ, ମାଛି ହଉ, ଧଲା ଗୁଣିଆ ହଉ, ହଲଦିଆ ଗୁଣିଆ ହଉ, କଲିଆ ଗୁଣିଆ ହଉ, ଶାଗୁଆ ଗୁଣିଆ ହଉ, ଯେତେ ପ୍ରକାର ଗୁଣିଆ ଅଛନ୍, କୌଣସି ମାଛି ଅଛନ୍, ଆପଣମାନେ ଯଦି ଇ ଇନସେକ୍ଟିସାଇଡ୍ ଆମେ ଯଦି 15 ଲିଟର ଢୋଲରେ ଯଦି ଆମେ 20 ml ଦେମା, ତାହେଲେ ଆମେ ଯଦି 100% ରିଜଲ୍ଟ ପାଏମା, ଯାର୍ ମାଧ୍ୟମରେ କି ଆପଣ ଇ ଭଳିଆ ଯେତେ ବି ସମସ୍ୟା ଅଛେ, ଆପଣଙ୍କର ଯେତେ ପ୍ରକାର ବି ଗୁଣିଆ ଥୁନ୍, ସବୁ ଗୁଣିଆକେ ଇ ଗୁଟେ ପାରେ ସଫା କରିଦେବା, ଯାର୍ ଫଳରେ କି ଆପଣଙ୍କର ପତ୍ର ମୁଚା ନାଇଁ ହୁଏ। ଯଦି ବାଇଗଣ ଗଛ ଦେବେ, ବାଇଗଣ କଣ୍ଢା ନାଇଁ ହୁଏ। ଯଦି ବାଇଗଣ କଣ୍ଢା ହଉଥିବା ଦେବେ ବୋଇଲେ ବି ଆପଣଙ୍କର କଣ୍ଢା କ୍ଲିୟର ହେଇଯିବା। କିରା ଯେତେ ଯେନ୍ କିରା ଥି ସେ କିରା ବି ସଫା କରିଦେବା। ଯଦି ଭେଣ୍ଡିରେ ଦେଇଛନ୍ ଗୁଣିଆ ମାଛି ଲାଗି, ତ ସବକୁ ସଫା କରିଦେବା। ଯଦି ଝୁନଗା ହଉ କି କର୍ଲା ହଉ କି ଆର୍ ଯେନ୍ ଭେଣ୍ଡି ହଉ, ସବୁ ଯେନ୍ ପତ୍ର ମୋଚା ରୋଗ ଯେନ୍ ହେସି, ସେଟା ବି ଯଦି ଆପଣ ଇଟାକେ ଦେବେ ବୋଇଲେ ସବୁକେ ସଫା କରିଦେବା। ତ ଇ ଭଳିଆ ଆପଣ ଥରେ ଯଦି ୟୁଜ୍ କରି ଦେଖୁନ୍, ତ ଆପଣ ନିହାତି ସକ୍ସେସ୍ ହେବେ ବୋଲି ଆମର ଆଶା, ନିହାତି ଲାଭବାନ ହେବେ ବୋଲିକିରି ଆମର ଆଶା ଅଛି। ଯଦି ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାକେ ହେଲେ ଆମର ଗାଁ ଚାଷୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ଆପଣମାନେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍ ଆର୍ ନିଜର ମତାମତ ଦଉନ୍। ଆର୍ ଆପଣଙ୍କର ଲାଗି ଏନ୍ତା ବହୁତ ବଢ଼ିଆ ବଢ଼ିଆ ଭିଡ଼ିଓ ନେଇକି ଆସ୍ମୁ, ଯାର୍ ଫଳରେ କି ଆପଣମାନେ ନିହାତି ସକ୍ସେସ୍ ହେବେ।